ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। ଆରୁ ଇଟା ସୁନାବେଡ଼ା ଜଙ୍ଗଲ ଦେଖି ପାରୁଥିବେ, ପୁରା ଜଙ୍ଗଲ ମଝିରେ ଆମେ ଅଛୁଁ ଇହାଦେ। ପୁରା ଇଟା ଆମର ରକି ଆଜ୍ଞା। ଆଉ ଇଟା ହଉଛେ ସୁନାବେଡ଼ା ଡେଭଲପମେଣ୍ଟ, କେନ୍ ହିସାବରେ ବର୍ତ୍ତମାନ ରାସ୍ତା ବନିଛେ। ଧନ୍ୟବାଦ ପ୍ରଶାସନକେ, ଜିଲ୍ଲା ପ୍ରଶାସନକେ, ଯେହେତୁ ଇଟା ଟୋଟାଲି ରାସ୍ତା ନାଇଁ ଥାଇ, ଇଟା ତଲର ରାସ୍ତା, ଇଟା ପୁରୁଣା ବ୍ରିଜ ଆପଣମାନେ ଦେଖିପାରୁଥିବେ। ଆଉ ଇଟା ବର୍ତ୍ତମାନ ନୂଆ ବ୍ରିଜ। ଏବେ ମା ସୁନାଦେଇର, ଜୟ ମା ସୁନାଦେଇ, କ୍ଷମା ଚାହିଁବି, ମା ସୁନାଦେଇ ଇନ ପ୍ରତିଷ୍ଠିତ ଦେବୀ, ଯେନ୍କି ଯେ ଆମର ସୁନାଦେଇ ଯାତ୍ରା ହେସି, ଆପଣମାନେ ଜାଣିଥିବେ। ଆଗ ଆଡ଼ର ବି ଆମେ ଭିଜୁଆଲ ଆପଣମାନଙ୍କୁ ନିହାତି ଭାବରେ ଦେଖାମା। ବର୍ତ୍ତମାନ ଇଟା ଗୁଟେ ପାହାଡ଼ ଆମେ ଚଢ଼ି କରି ଇଟା ଆସିଛୁଁ। ବର୍ତ୍ତମାନ ଗୋବିନ୍ଦା ଚେକ୍ କରୁଛନ୍, ଆମର ଗାଡ଼ି ଇନ ଅଟକି ଗଲା। ଆମର ମା ସୁନାଦେଇର ଆଉ ଟିକେ ବାଟ ପରେ ଆମେ ସୁନାଦେଇ ମାର ମନ୍ଦିର ପହଞ୍ଚି ଯିମା, ଆପଣମାନଙ୍କୁ ହେନର୍ ଦେଖାମା ନିହାତି ଭାବେ। ଆର୍ ସହଜ ହେସି କେଁ ଇନ ଚାଷ କରବାରଟା? ହେଁ? ଯେ ତମେ ଧାନ ଚାଷ କଲେ ବିକି ପାରଛ କି ନାଇଁ? ହେଁ? ଓହୋ, କେନ ବିକସ? ଯେ ପ୍ରାଇଭେଟକେ ଦେସ କି ଗଭର୍ନମେଣ୍ଟକେ? ପ୍ରାଇଭେଟ ବାଲାକେ ଦେସ, ମଣ୍ଡି ନାଇଁ ନା? ନାଇଁ କେଁ? ଇନ ମଣ୍ଡି ନାଇଁ ନା? ପ୍ରାଇଭେଟକେ ଦେସ? ଯେ ତମେ ଚାହେଁସ କି ଗଭର୍ନମେଣ୍ଟକେ ଦେବାର୍ ଲାଗି? ହେଁ? 15 ଟଙ୍କା କିଲୋ? ହେଁ? କିଲୋ? ହେଁ? 15 ଟଙ୍କା କିଲୋ ନେ ବିକି ଦେସ? ହେଁ? ଗଭର୍ନମେଣ୍ଟ ଯେ ତମେ ଇଚ୍ଛା କରସ କି ନାଇଁ ଯେ ଗଭର୍ନମେଣ୍ଟକେ ଆମେ ଧାନ ଦେତୁ? ହେଁ? ମାନେ କଲେକ୍ଟର କେବେ ନାଇଁ ଚାହିଁ କି କେନ୍ସି ପ୍ରଶାସନ, କେନ୍ସି ନେତା ବି ନାଇଁ ଚାହବାର ଆଜି ତକ୍, ନାଇଁ କେଁ? ଯେ ଆମର ଚାଷୀ ଗୋଟେ ଗଭର୍ନମେଣ୍ଟ ନେ ଧାନ, ସୁନାବେଡ଼ାର ଲୋକ୍ ମାନେ ଧାନ ବିକି ପାରନ୍ ବୋଲିକରି, ନାଇଁ କେଁ? ହଁ, କମ୍ ଦାମ ନେ, ନାଇଁ କେଁ? ସବେ ଦେଖିପାରୁଥିବେ, ଚାଷୀ ଇଚ୍ଛା କରୁଛେ ସରକାରକେ ଧାନ ଦେବା ଲାଗି, ଫିର୍ ବି ଇଚ୍ଛା ଥାଇ କରି ବି ସରକାରକେ ଧାନ ନାଇଁ ଦେଇ ପାରବା। ସୁନାବେଡ଼ା ଯେନ୍ଟା କି ଯେ ରିମୋଟ ଏରିଆ, ମାନେ ଆମର ନୂଆପଡ଼ା ଜିଲ୍ଲାର ଇଟା ଦୃଶ୍ୟ ଦେଖିପାରୁଥିବେ। ଇଟା ଆମର ଆଦିବାସୀର ପହଚାନ ହେ। ଦେଖିପାରୁଥିବେ, ଇଟା ପୁରୁଣା କାଲିଆ ନିଜର ସୁରକ୍ଷା ଲାଗି ଧନୁଷ, ଆଉ ଇଟା ତାର ଧନୁଷର କାଁ। ବୁକା, ବୁକା ହେନ। କହିଛନ୍।